ସବୁ ଚାଷୀ ଭାଇ ବନ୍ଧୁ ଜୁହାର। ଆରକେ ଏଗ୍ରୋର ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଆଜ୍ଞା ମାନେ, ଆପଣ ଆଜି ଦେଖିପାରୁଥିବେ, ମୁଇଁ ଅଛେ ଗୁଟେ ଆମର ପୁରୁଣା ଚାଷୀ, ପୁରୁଣା ଚାଷୀ ବୋଇଲେ 3 ବରଷ ହେଲାନ ଆମର ମସିନ୍ ଆନବାର। ଏଟା ଗୁଟେ ଡିଜେଲ ଇଞ୍ଜିନ ଏ, ଭେରମା 9 HP diesel engine model ଏ। ତ ତାକର ମସିନ୍ ଆନବାର 3 ବରଷ ହେଲା, ତ 3 ବରଷର ତାକର ଏକ୍ସପିରିଏନ୍ସ ବାବଦରେ ପଚରାମା, ଏଥିରେ କାଣା କାଣା କାମ କରସନ୍ ପଚରାମା। ଆଉ ଏଥିରେ ଗୁଟେ ନୂଆ ମାନେ ଜିନିଷଟେ ଲଗେଇଛନ୍, ନୂଆ ଆଟାଚମେଣ୍ଟ, ମାନେ ଲୁହା ଚକା ବନେଇଛନ୍ ତାମାନେ ନିଜେ, ଆଉ ନଙ୍ଗଲ ବି ବନେଇଛନ୍ ନିଜେ, ଆଉ ବେଗନ ଗାର କରୁଛନ୍। ତ ସେ ବାବଦରେ ପଚରାମା। ତ ପଙ୍କଜ ଭାଇ, ତମକୁ ଆମର ଆରକେ ଏଗ୍ରୋରେ ସ୍ୱାଗତ। ତ ଆମର ଦର୍ଶକ ମାନକୁ ବତ ଟିକେ, ତମର ମସିନ୍ ଆନବାର କେତେ ଦିନ ହେଲା ଆଉ କେନ୍ତା ଚଲୁଛେ ଯେ? ସମସ୍ତଙ୍କୁ ମୋର ନମସ୍କାର। ମୋର୍ ନାଁ ପଙ୍କଜ, ସେମେଲମୁଡ଼ାରେ ମୁଇଁ। 3 ବଛର ଉପରେ ହେଇଗଲାନ ମେସିନ୍ ଆନବାରଟା ମୋର୍। ବାକି ମେସିନ୍ଟା ଭଲ୍ ଚଲୁଛେ। ଆରୁ ଇଟା ମାନେ ସାମାନ ମାନେ ସବୁ ନିଜେ ବନେଇ ବୋଲୁଥିଲି, ହେତେବେଲକେ ଆଟାଚମେଣ୍ଟ ଟିକେ କମ୍ ଷ୍ଟକ୍ ରହୁଥିଲା, ଦୁକାନ ମାନକୁ ଗଲେ ନି ମିଲୁଥି ବୋଇଲେ ଇଟା ମୁଇଁ ବନେଇଥିଲି। ଆରୁ ବେଗନ ଗାର ତ ପୁରା ବହୁତ ବଢ଼ିଆ ହଉଛେ। ଆଉ କାଣା କାଣା କାମ କରସ ଏଥି? ବେଗନ ଗାର, ଧାନ ବିହିଡ଼ା ବି ବଢ଼ିଆ ହେସି, ଧାନ ବିହିଡ଼ା ଏକ ନମ୍ବର। ହଁ, ବହୁତ ଚାଷୀ କହେସନ୍ HP, ଏଇଟା ଫେର୍ ଡିଜେଲ ହେ, ତ ଏଇଟା ବହୁତ ଓଜନ ରହେସି ଟିକେ। ତ ଧାନ ବିହିଡ଼ା କାଦୋ କାମ ହେ, ତ ସେଥି ବୁଡ଼ସି ବୋଲିକରି କହେସନ୍। ଆଉ ବେଗନ ଗାରରେ ବି ସମ୍ଭଲେ ନାଇଁ ହୁଏ ବୋଲିକରି କହେସନ୍। ତ ସେଟା ଟିକେ ତମକୁ କେନ୍ତା ଭଲ୍ ଲାଗ୍ସି ଟିକେ ବତ ଟିକେ। ନାଇଁ, ଇଟା ତ ଆମକୁ ଭଲ୍ ଲାଗ୍ସି, ଇଟା କଡ଼ା ବି ନି ଲାଗେ ଆମକୁ। ହଁ, ହଁ। ତ ଚାଷୀ ମାନେ କେନ୍ତା କହେସନ୍ ବୁଡ଼ସି ବୋଲିକରି? ନି ବୁଡ଼େ, କେଞ୍ଜି ଲଗାଲେ ନି ବୁଡ଼େ, ରୁଟର ରେ ଏକା ବୁଡ଼ବା, କାଏଁ କି ବୋଇଲେ ଓଜନ ମେସିନ୍ ଏଇଟା। ହଁ, ହଁ। ରୁଟର ଲଗେଇକି ଧାନ ବିହିଡ଼ିବେ ବୋଇଲେ ଚାଷୀ ମାନେ ବୁଡ଼ବା, କେଞ୍ଜି ଲଗାଲେ ନି ବୁଡ଼େ। ନାଇଁ, ଆମର ଚାଷୀ ମାନେ କେତେଟା ଅଛନ୍ ଯେନ୍ କେଞ୍ଜି ଆମର ନେଇକି ଲଗେଇଛନ୍ ବି, ତ ସେ କେଞ୍ଜି ବୁଡ଼ୁଛେ ବି ଜାଗା ଜାଗା, ମୁଇଁ ଯାଇଥିଲି ଦେଖିଥିଲି ବି। କେଞ୍ଜି ଲଗାବାର ହିସାବେ ଅଛେ, ଉଲ୍ଟା ପୁଲ୍ଟା ଯଦି ଲଗେଇଦେବେ ବୋଇଲେ ବୁଡ଼ବା। ହଁ, ହଁ। ତମେ ଗୁଟେ ଅଲଗା କେଞ୍ଜି ବନେଇଥିଲ, ମୁଇଁ ଦେଖୁଥିଲି ହେନ ଥିଲା। ତ ନିଜେ ବନେଇଛ କେଞ୍ଜିଟା? ନିଜେ ବନା ହେଇଛେ ସେ କେଞ୍ଜିଟା। ତ ଆଜ୍ଞା ମାନେ ତାନେ ଗୁଟେ କେଞ୍ଜି ବନେଇଛନ୍, ସେପାରେଟ ଗୁଟେ ଅଲଗା ସାଇଜ ରେ ବନେଇଛନ୍, ତାନ୍ ସେଟା ଦେଖାମି ଭିଡିଓରେ। ତ ସେଥି କେନ୍ତା ହଉଛେ, ଯେନ୍ ବନେଇଛ କେତେ କେନ୍ତା ହଉଛେ? ବଢ଼ିଆ ହଉଛେ। ଆଉ ଆମର ଯେନ୍ ଘିନୁଆଟା ମାନେ ମିଲୁଛେ ସେଟା କେନ୍ତା ହେସି? ଘିନୁଆଟା ମାନକୁ ବି ହେସି। ଯେ ସେଟା ତାମାନେ ଟିକେ ଛୋଟ ରହୁଛେ। ହଁ, ହଁ। ଇଆଟେ ମୁଇଁ ବଡ଼ କରିକି ବନେଇଛେଁ। ହଁ, ହଁ। ତ ତାମାନେ ଗୁଟେ କେଞ୍ଜି ବନେଇଛନ୍, ଯେନ୍ଟା କି ଟିକେ ବଡ଼ ବଡ଼ ଚଉଡ଼ା ବି ବଡ଼ କରିଛନ୍, ଆଉ ଗୁଲେଇ ବି ବଡ଼ କରିଛନ୍, ଆଉ ସେ ତାର ପତି ମାନେ ବି ଟିକେ ବଡ଼ ବଡ଼ ଅଛେ। ତ ସେଟା ଦେଖାମି ଆପଣ ଭିଡିଓରେ, ବହୁତ ବଢ଼ିଆ ହଉଛେ ସେଟା। ହେନ୍ତା କେଞ୍ଜି ମାନେ ଯେନ୍ ମାନେ ବନେଇ ପାରୁଛନ୍ ବନଉନ୍। ଆଉ ଇଥି ଯେନ୍ ବେଗନ ଗାର କରୁଛ, ତମେ ଦିନେ ଥି କେତେ କେତେ ଏକର କରି ପାରୁଛ, କେନ୍ତା କରୁଛ? ମାନେ ଭଡ଼ା ହିସାବେ କରୁଛ କି କେନ୍ତା କରୁଛ? ଆମେ ଭଡ଼ା ହିସାବେ ବି କରୁଛୁଁ, ଡେଲି 8 ଘଣ୍ଟା ଲେଖାନ୍ ପୁରା ସିଓର ମାରୁଛୁଁ। ଦୁଇଟା ଡ୍ରାଇଭର ବି ଅଛୁଁ, ଏକେ କରି ଚଲାସୁଁ। ଆରୁ ଏନ୍ତା କଲେ 8-8 ଘଣ୍ଟା ଯେନ୍ ଚଲଉଛ, ମସିନ୍ କିଛି ଅସୁବିଧା ନାଇଁ ହେବାର ହେନ୍ତା? କିଛି ନାଇଁ, କିଛି ନାଇଁ। 4 ବଛର ହେଲାନ ତ କିଛି ନାଇଁ ହେବାର, ଏତ୍କି ହେବା। ପଙ୍କଜ ଜଣେ ଆମର ଏନ୍ତା ଚାଷୀ ଆଜ୍ଞା, ସେ ବର୍ଷେ ଥି 120 ଘଣ୍ଟା, 100 ଘଣ୍ଟା, ମୁଁ ଆଗରୁ କେତେଟା ଭିଡିଓରେ କହିଥିଲି ବି, ଆମର ଜଣେ ଚାଷୀ ଅଛନ୍, ସେ 120 ଘଣ୍ଟା, 130 ଘଣ୍ଟା ଚଲାସନ୍ ବୋଲିକି, ତ ଏଇଟା ସେ ଚାଷୀ ଆନ୍। ତ ଏମାନେ ଆମର ଦୁଇଟା ମସିନ୍ ଆନଲେ, ଆଗରୁ ପେଟ୍ରୋଲ ଇଞ୍ଜିନ ଗୋଟେ ଆଣିଥିଲେ 7 HP, ତାରପରେ ଏମାନେ ଡିଜେଲ ନେଲେ। ଡିଜେଲ ହାରାହାରି ହେଲାନ ତାଙ୍କର 3 ବରଷ ଆନବାର। 3 ବରଷରେ ଏମାନେ ପ୍ରତ୍ୟେକ ବର୍ଷ 120 ଘଣ୍ଟା, 130 ଘଣ୍ଟା, 150 ଘଣ୍ଟା କାମ କରୁଛନ୍, ଆଉ ସବୁ ଭଡ଼ା ଚଲାସନ୍ ଏମାନେ। ତ ଦିନରେ 8 ଘଣ୍ଟା, 10 ଘଣ୍ଟା କାମ କରୁଛନ୍। ଇତାର ଏସ୍ତକ ଭିତରେ କାଣା ଇଞ୍ଜିନ କାମ କି ହେନ୍ତା କାଣା ମେଜର କାମ କାଣା ଲାଗିଛି? କିଛି ନି ଲାଗବାର ତାଲେ। ମାଇନର ତ କିଛି କାମ ଲାଗୁଥିବ ନା? ବୋଇଲେ ଖାଲି ଅଏଲ ସିଲ୍ ଯୋଡ଼େ ଖାଲି ଫାଟିଥିଲା, ତଲରଟା ଚକାରଟା ଖାଲି। ହୁଁ, ହୁଁ। ବାକି କିଛି ନି ହେବାର। ଏୟାର ଫିଲ୍ଟର, ଟାଙ୍କି ଏସବୁ କିଛି ପ୍ରୋବ୍ଲେମ ନାଇଁ ହେବାର। ମେଣ୍ଟେନାନ୍ସ କେନ୍ତା କରସ ଟିକେ ବତ ଆମର ଦର୍ଶକ ମାନଙ୍କୁ, କାଣା କାଣା ଏଥିରେ କାଣା ମେଣ୍ଟେନାନ୍ସ ମେନ୍ ଜରୁରୀ ଜିନିଷ କାଣା ଏ? ମେଣ୍ଟେନାନ୍ସ ବୋଇଲେ ଆମେ 20 ଘଣ୍ଟାରେ ଇଟା ବଦଲେଇ ଦେସୁଁ ଅଏଲ ମାନେ ସବୁ। ଗିୟର ଅଏଲ ବଦଲାମୁ, ମୋବିଲ ବଦଲେଇ ଦେମୁ। 20 ଘଣ୍ଟାରେ କେନ୍ତା ବଦଲାସ? ଆକ୍ଚୁଆଲ ତ ଏଇଟା 40 ଘଣ୍ଟା, 50 ଘଣ୍ଟାରେ ବଦଲାବାର କଥା। ବଦଲାବାର କଥା ଯେ ଆମକୁ ଗୁଟେ ଫେର୍ ଡର ଅଛେ, ଫେର୍ କାଣା ହେଇଯିବା ଆମର ଫେର୍ କଷ୍ଟମର ମାନେ। ନାଇଁ, ମୋବିଲ ଟା ନାଇଁ ହେଲେ ଆରାମ ସେ 40-50 ଘଣ୍ଟା ପରେ ବଦଲାଲେ ବି ଚଲବା। ହେଇଯିବା ବୋଲେ ଆମର ଡର ଥିସି ଯେ ଏବେ ଟିକେ ଅତକା ଟିକେ ଚଲାସୁଁ। ହଁ। ଚଲାବାରଟା। ହଁ, ହଁ। ନହେଲେ ତ ଆମେ ମୋବିଲ ବଦଲେଇ ପାରମା, 50 ଘଣ୍ଟା ଥରେ ଥରେ ବଦଲେଇ ପାରମା। ଗିୟର ଅଏଲ ତ ବିଲକୁଲ ବଦଲାବାର ଏକା ନାଇଁ, ପହଲା ଥରେ ବଦଲେଇ ଦେଲେ, ତାରପରେ ଟପ୍ ଅପ୍ କରାହବା। ହଁ। ଗିୟର ଅଏଲ ନି ବଦଲା ହେ, ବଛରକ ଖାଲି ଥରେ ବଦଲାସି ନା ଗିୟର ଅଏଲ କେ। ହଁ, ତ ଏମାନେ ଦେଖୁନ୍ ନଙ୍ଗଲଟା ଏମାନେ ବନେଇଛନ୍। ଏ ନଙ୍ଗଲଟା କେନ୍ତା ଅଛେ ଦେଖୁନ୍ ଏଟା। ଏଟା ୱେଲ୍ଡିଂ ଦୁକାନ କେ ଯାଇକରି ନିଜେ ଏଟା ସାଇଜ ଦେଇକରି ନିଜେ ବନେଇ ବୋଲଛନ୍। ଆଉ ଲୁହା ଚକା ଦେଖୁନ୍ ଏଟା। ଲୁହା ଚକା ଲଗେଇକରି ଯଦି ଆମେ ମାନେ ଗାର କର୍ମା ତ ବଢ଼ିଆ ହେସି, ବେଶୀ ସ୍ଲିପ୍ ନାଇଁ ହୁଏ। ତ ଠିକ୍ ଅଛେ ଆଜ୍ଞା ମାନେ, ଇଟା ଥିଲା ଗୁଟେ ଡିଜେଲ ମଡେଲର ରିଭ୍ୟୁ, ଆଉ ଗୁଟେ ପୁରୁଣା କଷ୍ଟମରର ରିଭ୍ୟୁ, ଫିଡବ୍ୟାକ୍, ଯାହା ଭାବି ପାରୁନ୍ ଆପଣ। ଯଦି ଭିଡିଓ ଆପଣଙ୍କୁ ପସନ୍ଦ ଲାଗିଥିବା ତ ନିଶ୍ଚିତ ଭାବେ ଭିଡିଓକେ ଲାଇକ୍ କରବେ, ନିଜର ସାଙ୍ଗମାନକୁ ସେୟାର କରବେ। ଆଉ ଏହା ତକ୍ ଯଦି ଆପଣ ଆମର ଚ୍ୟାନେଲକେ ଫଲୋ ନାଇଁ କରବାର ତ ନିଶ୍ଚିତ ଭାବେ ଫେସବୁକରେ ଫଲୋ କରବେ ଆଉ ୟୁଟ୍ୟୁବରେ ସବସ୍କ୍ରାଇବ୍ କରବେ। ଠିକ୍ ଅଛେ, ବହୁତ ଜଲଦି ଫେର୍ ଗୁଟେ ନୂଆ ଭିଡିଓ ନେଇକରି ଆସୁଛେ, ହେତ୍କି ବେଲେ ବିଦାୟ ଦଉନ୍, ଧନ୍ୟବାଦ, ଜୁହାର।